ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେମାନେ ବହୁତ ବଢ଼ିଆ ଅଛୁଁ। ଆଉ ଆଜିକା ବାହାରିଛୁଁ ଲାଲକିଲ୍ଲା। ଆପଣମାନଙ୍କୁ ଭିଡ଼ିଓ ସବୁ ଦେଖାମୁ। ଭିଡ଼ିଓ ତ ଲାଷ୍ଟ ତକ୍ ଦେଖିବେ, ବହୁତ ଏନ୍ଜୟ କରିବେ ଆଜିର ଭିଡ଼ିଓକେ। ଦେଖୁନ୍ ସାଙ୍ଗମାନେ, ଲାଲକିଲ୍ଲା ପହଞ୍ଚି ଆସିଲୁ। ଭିତରକେ ଏଣ୍ଟ୍ରି କରବାର ଆଗରୁ ଇ ଜାଗାରେ ଫଟୋ ଫଟୋ ହେଇ ଦେଇଥିବେ, କାଏଁ କି ଇ ଜାଗାରେ ବହୁତ ବଢ଼ିଆ ଆଏସି ଫଟୋଟା। ବାହାରୁ ବହୁତ ବଢ଼ିଆ ଆସୁଛେ ହେଲା। ଭିତରକେ ଏଣ୍ଟ୍ରି ନି କରବା ତାଲି। ଆଉ ଭିଡ଼ ଦେଖୁନ୍ ଏଠାନେ, ଇ ଜାଗାରେ ଖାଲି ଫଟୋ ହେବାର ଲାଗି, ଫଟୋ ଭିଡ଼ିଓ କରବାର ଲାଗି ଏଇଟା ଅଛେ, ମାନେ ଫଟୋ ହେବାର ଲାଗି। ଆଉ ସମସ୍ତେ ଏଇଟା ଫଟୋ ହଉଛନ୍ ଇ ଜାଗାରେ, ଦେଖିପାରୁଥିବେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ବାହାରୁ। ସାଙ୍ଗମାନେ, ଆଗରେ ଟିକେଟ କାଉଣ୍ଟର ଅଛି, ଟିକେଟ କରବାର୍ କେ ପଡ଼ବା ଭିତରକେ ଏଣ୍ଟ୍ରି କରବାର୍ ଲାଗି। ଦେଖୁନ୍ ସାଙ୍ଗମାନେ, ଏନ ଟିକେଟ ଦେଇକରି ଆମେ ଭିତରକେ ଏଇଟା ଏଣ୍ଟର କଲୁ। ଆଉ ଟିକେଟ ଆମେ ଅନଲାଇନ୍ କଲୁ, ଅନଲାଇନ୍ କଲେ ବି ହଉଛି। ଏখানে এটা চেকিং ଚାଲିଛି। ଆଚ୍ଛା, ଲେଡିଜ उधर है। ଠିକ୍ ଅଛି। ଏଇଟା ଚେକିଂ ହେଇଗଲା। ଏନ ଫଟୋ ଫଟୋ ହଉଛନ୍, ଏଟା ସର ବାପା। ତାପରେ ଆଗକେ ଯିମା। ଦେଖୁନ୍ ସାଙ୍ଗମାନେ। ଦେଖୁନ୍, ସେ ଟାଇମ୍ରେ ଏ ଜାଗାରେ ପାଣି ଥିଲା, ଏବେ ତ ନାହିଁ। ଭିଡ଼ ବି ବହୁତ ଅଛନ୍ ଦେଖବାର୍ ଲାଗି। ମାନେ କହୁଥିଲେ ଯେ ସେ ଟାଇମ୍ରେ ଇନ ପାଣି ଥିଲା, ଆଉ ଏଠାନେ କ୍ରୋକୋଡାଇଲ୍ ମାନେ ବି ରହୁଥିଲେ ବୋଲି। ଇଏ ହେଲା ଲାଲକିଲ୍ଲା ଗେଟ୍। ଦେଖୁନ୍ ସାଙ୍ଗମାନେ, ଆଉ ମାନେ ଭିତରକେ ଆସିଲେ କି ଏଇଟା ଗୋଟେ ଗେଟ୍ ଦିଶୁଛି ଆପଣମାନଙ୍କୁ ପଛଆଡ଼େ ମୁଁ, ତ ଏଇଟାକେ କହେସନ୍ ଲାହୋରୀ ଗେଟ୍। ଦେଖୁନ୍, ଆମେ ଏବେ ଭିତରକେ ଯାଉଛୁ। ଏଇଟା, ଇଏ ହେଲା ଲାହୋରୀ ଗେଟ୍। ମାନେ କେତେ ବଡ଼ ବଡ଼ ଗେଟ୍ ମାନେ ଲାଗିଛେ, ଏଟା ସବୁ ଲୁହାରଟା ହେଲା, ଦେଖିପାରୁଥିବେ। ପାରା ଗୋଟେ ବି ଅଛି। ଦେଖିନ୍। ଦେଖୁନ୍ ସାଙ୍ଗମାନେ, ଇଏ ହେଲା ଭିତର। ଦେଖିପାରୁଥିବେ। ଏବେ ଏଇଟା ଆଉ ଗୋଟେ ଗେଟ୍ ଏଣ୍ଟ୍ରି କଲା ପରେ ଏଠାନେ ବସିଛି ଏଇଟା ମୀନା ବଜାର, ଯେନ୍ଟା କି ସେ ଟାଇମ୍ରୁ ଏକା, ମାନେ ଲାଲକିଲ୍ଲା ଯେନ୍ ଟାଇମ୍ରେ ବନା ହେଇ ସାରିଲା, ସେତେବେଲରୁ ଏକା ଏଇଟା ବସିଛେ ମୀନା ବଜାର। ଖାଲି ଚେଞ୍ଜ ହେଇଯାଇଛେ। ସେ ଟାଇମ୍ରେ ସୁନା ରୂପା ଏନ୍ତା ମାନେ ବିକ୍ରି ହଉଥିଲା, ଏବେ ଏଇଟା ମାର୍କେଟିଂ ଚେଞ୍ଜ ହେଇଯାଇଛେ। ଦେଖିପାରୁଥିବେ କେତେ ବଢ଼ିଆ ଭାବେ ପୁରା ମାର୍କେଟିଂ ଲାଗିଛି ଏଇଟା। ହେଲା, ଆସିଲେ ଆଉ ଦେଖୁନ୍, ଭିଡ଼ ବି ଦେଖୁନ୍ ବହୁତ ଜୋରେ ଅଛନ୍। ମାର୍କେଟ ବି ବଢ଼ିଆ ସେ ଲାଗିଛି। ଦେଖୁନ୍, ସବୁଆଡ଼େ ଭେଣ୍ଟିଲେସନର ସୁବିଧା ଅଛି। ମାନେ ସେ ଟାଇମ୍ରେ ବି ବହୁତ ବଢ଼ିଆ ଭାବେ ପୁରା ଶାହଜାହାନ ବନେଇଥିଲେ ଯେ ଭେଣ୍ଟିଲେସନ ସୁବିଧା ଅଛି। ଦେଖିପାରୁଥିବେ କେତେ ଲାଇଟ୍ ଆଇଟ୍ ଦିଶୁଛେ। ଆଉ ଏଇନ ଏଇଟା ମାର୍କେଟିଂ ମାନେ ଲାଗିଛି ବହୁତ ଜୋରେ। ଦେଖୁନ୍, ଭିଡ଼ ବି ଦେଖୁନ୍, ପ୍ରବଳ ଭିଡ଼ ଅଛନ୍। ଆପଣମାନେ ଆସିଲେ ଏଠାନୁ ଯାହା ଯାହା ବି କିଣବାର୍କେ ଚାହୁଁଛନ୍ କିଣି ପାରବେ। ଏନ ଶାଲ୍ ମାନେ ଅଛେ, ଦେଖୁନ୍, ପୁରା ସବୁ ସାମାନ ପାଇ ପାରବେ ଏଇ ଜାଗାରେ। ଆପଣମାନେ ଯାହା ବି କିଣବାର୍ ଲାଗି ଚାହିଁବେ, ଏଠାନେ ମାର୍କେଟନୁ ପାଇପାରବେ। ଆଉ ଏଇଟା ଲାଲକିଲ୍ଲା ଭିତରେ ଏକା ଲାଗିଛେ, ଦେଖିପାରୁଥିବେ ମାର୍କେଟିଂଟା, ଭିଡ଼ ବି ପ୍ରବଳ ଅଛି। ଦେଖୁନ୍ ସାଙ୍ଗମାନେ, ଏନ ଯେତେ ବି ଚୁଡ଼ି ଦେଖୁଛନ୍, ମାନେ ଏଇଟା ସବୁ 100 ଟଙ୍କା, ହଲେ ହଲେକେ 100 ଟଙ୍କା ଏଇଟା। କେତେ ବଢ଼ିଆ ବଢ଼ିଆ ଚୁଡ଼ି ମାନେ ଅଛି। ଦେଖନ୍ତୁ ସାଙ୍ଗମାନେ, କେନ୍ତା ଡଟ୍ ପେନ୍ ମିଲୁଛି ଯେ। नहीं चल रहा है। हाथ पे नहीं चलेगा। नहीं, हाथ पे नहीं चलेगा, चलेगा, चला के देंगे बोल रहे हैं भैया। हाँ। ବହୁତ ସୁନ୍ଦର ଦିଶୁଛେ। ଦେଖିପାରୁଥିବେ କେତେ ସୁନ୍ଦର ସୁନ୍ଦରଟା ମାନେ। ଏ ଛୋଟ ହାତୀ ପଡୁଛି ଏଇଟା, 400 ଟଙ୍କା କହୁଛନ୍ ଭାଇ। ଆଉ ଏଇଟା 100 ଟଙ୍କା ଲେଖା, 100 ଟଙ୍କା ଏଇଟା। ଏ ଡଟ୍ ପେନ୍ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର କରି ସଜା ହେଇଛେ ତାର ମାନେ। ଡଟ୍ ପେନ୍ ବୋଲି କିଏ କହି ନି ପାରନ୍ ଏକା। क्या वो भी पसंद आ गया क्या? ये क्या है? डायरी है? हर्ष के पास है, लेकिन मेरे को चाबी वाली चाहिए थी। ये नोट लिखने वाला भी है ना? हाँ, चलो। अच्छा, नोट में भी। प्यारा है आंटी। दीदी, नीचे। ये रही ना। ये देखो, ये कितना छोटा छोटा है। कितने की है? देखो ना। 30 रुपए की है, मेरे को चाहिए। मम्मी, दिला दो। मैं अपने उसमें रखा दूंगी, पर्स में। हाँ, ले लो, ले लो। ଦେଖୁନ୍ ସାଙ୍ଗମାନେ। कौन सा कलर अच्छा है आंटी? ये वाला, हाँ, ये वाला। ये वाला, ये वाला। पक्का? सब अच्छा, सब अच्छा लग रहा है। ये ले लेते हैं, ग्रीन। सब अच्छा लग रहा है। नहीं, ये अरे, कितना सुंदर है, देखो। ଦେଖନ୍ତୁ ସାଙ୍ଗମାନେ, କେତେ ସୁନ୍ଦର ସୁନ୍ଦର ମାନେ ଛୋଟ ଛୋଟ। बहुत टाइम लगता है इसको बनाने में। हाँ। हटाओ, ये नहीं, नहीं, नहीं। ଏନ ଏଇଟା ପରଫ୍ୟୁମ୍ ମାନେ ମିଲୁଛେ। मेरे को ये चाहिए थी। ଦେଖୁନ୍ ସାଙ୍ଗମାନେ, ଏଇଟା ତ ମାର୍କେଟିଂ ସରିଲା, ମାନେ ଏଇନ ମାର୍କେଟ ଲାଗିଥିଲା। ଦେଖୁନ୍ ସାଙ୍ଗମାନେ, ଏଇନ ଏଇଟା ମ୍ୟୁଜିୟମଟେ ଅଛି। ଟିକେଟ କରି କରି ଭିତରକେ ଯିବାର୍‌କେ ପଡୁଛେ। ଦେଖିପାରୁଥିବେ ସାଙ୍ଗମାନେ, ଭିଡ଼ ବି ବହୁତ ଅଛନ୍ ଭିତରେ। ଆଉ ସମସ୍ତେ ଖାଲି ଫଟୋ ନେବାରେ ଲାଗିଛନ୍। ଆଉ ଲାଲକିଲ୍ଲାଟା ଶାହଜାହାନ ବନେଇଥିଲେ। ଏନ ଆମର ସୋହନ ବି ଯାଉଛେ। ଚାଲ ବେଟା, ଚାଲ। ପୋଲିସ ମାନେ ବି ଏନ ଗାର୍ଡ ଗୁଟେ ଗୁଟେ ଲାଗିଛନ୍ ସବୁଆଡ଼େ ଯାକି। ଆଉ ଦେଖୁନ୍, ଗାର୍ଡେନ ମାନେ ବି ବହୁତେ ଅଛେ, ବହୁତ ସାରା ମାନେ ପାର୍କ ଅଛେ। ତ ସମସ୍ତେ ଯାଉଛୁଁ। ଦେଖୁନ୍ ସାଙ୍ଗମାନେ, ଏନ ଆମର ସୋହନ ଫଟୋ ହଉଛେ, ତାର ବାପା ଏଟା ଫଟୋ ଘିଚୁଛନ୍ ତାକେ। ଆଉ ଏରିଆଟା ବହୁତ ଅଛେ ବୁଲି, ମାନେ ଚାଲବାର୍ ଲାଗି ଅଥା ଲାଗିଯିବା ହେଲା। ବସବାର୍ ଲାଗି ବି ଦେଖୁନ୍ ସିଟ୍ ବାଗିର ଅଛେ, ଜାଗା ଜାଗା ବସି ପାରବେ ଅଥା ଲାଗିଲା। ଦେଖୁନ୍ ସାଙ୍ଗମାନେ, ଏଇ ମହଲ ଯେନ୍ ଦେଖୁଛନ୍ ଆପଣମାନେ, ଏଇଟା ହେଲା ନୌବତ ଖାନର, ମାନେ ସେ ଏଠାନେ ରହୁଥିଲେ। ଆଉ ଇନ ଲେଖା ହେଇଛେ, ଇନଫରମେସନ ଦିଆ ହେଇଛେ, ନୌବତ ଖାନ। ଦେଖୁନ୍, ଆଉ ଦେଖୁନ୍ ସାଙ୍ଗମାନେ, ଇନ ଲେଖା ହେଇଛେ ଜାହାଦାର ସାହା ଆଉ ଫରୁଖ ସିୟରର ହତ୍ୟା ହେଇଥିଲା। ଦେଖୁନ୍, ଇଏ ହଉଛେ ନୌବତ ଖାନର ମେହେଲ, ଆଉ ବହୁତ ସୁନ୍ଦର ଅଛେ। ଦେଖିପାରୁଥିବେ, ଇଆଡ଼େ ଗାର୍ଡେନ ମାନେ ବି ଅଛେ। ଆସ, ଭିତରକେ ଆସ। ଚାଲ ଯିମା ଭିତରକେ, ଦେଖେଇ ଦଉଛେ ଆପଣମାନଙ୍କୁ। ଦେଖ, ଏନ ଗୁଟେ ଏଇଟା ରୁମରେ ଖୋଲା ହେଇଥିବା ଲାଗୁଛେ। ନାଇଁ, ଲକ୍ ଅଛେ, ଭିତର ଲକ୍ ଅଛେ। ଦେଖିପାରୁଥିବେ, ସବୁ ଲକ୍ ଅଛେ। ହେଲା, ଦେଖୁନ୍, ଇନ ଏଇଟା କାଣା? କାଚ ଦିଆ ହେଇଛେ ପ୍ରୋଟେକ୍ସନର ଲାଗି। ପୁରା ମେହେଲ ଦେଖୁନ୍ ଏଟା। ଓ, ଆମର ସୋହନ ଡାକୁଛେ, ମଜା ଖେଲୁଛେ ଇନ। ଚାଲ, ଚାଲ, ଆଗକେ ଚାଲ। ଦେଖୁନ୍, ଦେଖିପାରୁଥିବେ, ଏଟା ହେଲା ନୌବତ ଖାନର ମେହେଲ ବାହାର। ଯେନ୍ଟା କି ଭିତର ସବୁ ଲକ୍ ଅଛେ, ଯେହେତୁ ଭିତରକେ ଏଲାଉ ତ ନାଇଁସେ। ଦେଖୁନ୍, ସବୁ କ୍ୱାର୍ଟର ମାନେ ଲକ୍ ଅଛେ। ଆଉ ଆଗ କାଲ ଯେନ୍ତା ଆମର୍ ଗାଁ ଆଡ଼େ ବି ଯେନ୍ତା ଛୋଟ ଛୋଟ କ୍ୱାର୍ଟର ମାନେ ଥିସି, ଆଉ ଛୋଟ ଛୋଟ ବାଟ ମାନେ ଥିସି, ଏନ ବି ଛୋଟ। ପୁରା ଦେଖେଇ ଦଉଛେ ଆପଣମାନଙ୍କୁ। ଏନ ବହୁତ ଜୋରେ ଏଟା ସବୁ ଫଟୋ ଦଉଛନ୍, ମାନେ ଏନ ଫଟୋ ବଢ଼ିଆ ଆଏସି ବୋଲି। ଫଟୋ ହେଲେ ବି ଇନ ବଢ଼ିଆ ସେ ଆସୁଛେ। ଲାଲକିଲ୍ଲା ଭିତରେ ବହୁତ ସାରା ମହଲ ମାନେ ଅଛେ, ତ ବୁଲବାର୍ ଲାଗି ବି ଟାଇମ୍ ଲାଗ୍ବା। ସବୁଆଡ଼େ ଦେଖୁନ୍ ଗାର୍ଡେନ ଅଛେ, ସବୁଆଡ଼େ ପୁରା ଗାର୍ଡେନ ଅଛେ। ଦେଖିପାରୁଥିବେ ସାଙ୍ଗମାନେ, ଆଗଟା ବି ଗୁଟେ ମେହେଲ ଅଛେ। ତ ସାଙ୍ଗମାନେ, ଶାହଜାହାନ ଏଠାନେ ମାନେ ଆମ୍ ଜନତା ମାନଙ୍କର ତାଙ୍କର ଶିକାୟତ, ମାନେ ତାଙ୍କର କମ୍ପ୍ଲେନ୍, ତ ସେଥିର୍ଲାଗି ଏଇଟା ବନା ହେଇଛେ। ଆଉ ଆପଣମାନଙ୍କୁ ଦେଖେଇ ଦଉଛେ ପୁରା। ଏ ଜାଗା ମାନେ କେନ୍ତା ବନା ହେଇଛେ ଦେଖୁନ୍, ଯେନ୍ ଏଙ୍ଗଲରୁ ଦେଖିବେ ମାନେ ପୁରା ଫ୍ରଣ୍ଟ ଦିଶବା। ଦେଖୁନ୍, ମେହେଲ ଭିତର ଏଇଟା। ଆଉ ଗୋଟେ ଜିନିଷ ଆପଣମାନଙ୍କୁ ଦେଖେଇ ଦଉଛେ, ଇଏ ହେଲା ଶାହଜାହାନର ମାନେ ବସବାର ଜାଗା, ସିଂହାସନ। ଦେଖିପାରୁଥିବେ ସାଙ୍ଗମାନେ, ପଛଆଡ଼େ ଯେନ୍ଟା ଅଛି, ଇ ଜାଗାରେ ଶାହଜାହାନ ବସିକରି ଲୋକର କମ୍ପ୍ଲେନ୍ ଶୁଣୁଥିଲେ, ମାନେ ଯେନ୍ମାନେ ଶିକାୟତ କରୁଥିଲେ ଆମ୍ ଜନତା ମାନେ, ତ ତାକର ସିଂହାସନ ସେଟା। ଆଉ ଏଇ ସିଂହାସନଟା ହେଲା, ଆଗରୁ ଖୁଲା ରହୁଥିଲା ଏଇ ଜାଗାଟା, ଏବେ କାଚରେ ପୁରା ପ୍ରୋଟେକ୍ସନ୍ ଦିଆ ହେଇଛେ। ଆଉ ଦେଖୁନ୍, ଇନୁ ତ ଲକ୍ ଅଛି, ଆଗକେ ଯାଇ ନି ହୁଏ। ଆଉ ଆଗରୁ ଖୁଲା ଥିଲା, ଯେନ୍ କି ଲୋକମାନେ ଯାଇକରି ଏଠାନେ ବସି ବୁସା ଦଉଥିଲେ, ଉପରକେ ଚଢ଼ି ଯାଉଥିଲେ, ତ ସେଥିର୍ଲାଗି ଏଟାକେ ଲକ୍ କରିଦେଇଥିଲେ। ଆଉ ଏଇଟା ଏଇ ସିଂହାସନଟା ଯେନ୍ ବନା ହେଇଛେ, ସେମ୍ ଟୁ ସେମ୍ ତାଜମହଲରେ ଯେନ୍ କାମ କରାହେଇଛେ, ଏଠାନେ ବି ମହାରାଜର ସିଂହାସନଟା ସେମ୍ କାମ କରାହେଇଛେ। ମାନେ ଷ୍ଟୋନ୍, ପୁରା ଷ୍ଟୋନ୍ କାଟି କାଟିକି ଦିଆହେଇଛେ, ଲଗା ହେଇଛେ। ଯେନ୍ଟାକି ଏଇଟା ଏଥିରେ କୌଣସି କଲର୍ ପେଣ୍ଟିଂ କରା ନି ହେଇ, ହ୍ୱାଇଟ୍ ପଥରରେ ପୁରା ଷ୍ଟୋନ୍ର କାମ କରାହେଇଛେ। ଆଉ ଶାହଜାହାନର ସିଂହାସନ ଏଇଟା ଦେଖିପାରୁଥିବେ। ମାନେ ବହୁତ ପୁରା ଭିଡ଼ ଲାଗିଛି ଦେଖିବାର୍ ଲାଗି। ଦେଖୁନ୍ ସାଙ୍ଗମାନେ, ମୁଇଁ ଜୁମ୍ କରି କରି ଦେଖେଇ ଦଉଛେଁ ହେଲା। ଏଇଟା କୌଣସି ପେଣ୍ଟିଂ ନାଇସେ କି କଲର୍ କରା ନି ହେଇ, ଯେନ୍ ଫୁଲ୍ ମାନେ ଏଇଟା ହ୍ୱାଇଟ୍ ପଥରରେ ପଡ଼ିଛି ଯେ, ଏଇଟା ସବୁ ଷ୍ଟୋନ୍ ମାନେ କାଟି କାଟି କରି ଲଗା ହେଇଛେ। ଯେନ୍ କାମ ତାଜମହଲରେ କରାହେଇଛେ, ଏଇ କାମ ବି ଏଇ ଜାଗାରେ ବି କରାହେଇଛେ, ଲାଲକିଲ୍ଲାରେ। ଆଉ ଏଇଟା ଶାହଜାହାନର ସିଂହାସନ ଇନ ପଡୁଥିଲା, ମାନେ ସିଂହାସନ ଏଇଟା ବସବାର ଜାଗା ଥିଲା, ଏଠାନେ ଚେୟାର ରଖିକରି ବସୁଥିଲେ। ଆଉ ଏଠାନେ ଆମ୍ ଜନତା ମାନଙ୍କର ମାନେ କମ୍ପ୍ଲେନ୍ ଶୁଣୁଥିଲେ, ଶିକାୟତ ଶୁଣୁଥିଲେ। ବହୁତ ଅଛି, ତ ଆପଣମାନଙ୍କୁ ସବୁ ଦେଖାମି ଗୁଟେ ଗୁଟେ କରି। ଭିଡ଼ିଓ ତକ୍ ଲାଷ୍ଟ ତକ୍ ରହୁନ୍। ଆଉ ସୋହନର ବାପା ଆଉ ସୋହନ କରି ଏନ ପାର୍କରେ ବସିଛନ୍, ୱେଟ୍ କରୁଛନ୍ ମତେ। ସୋହନ ନି ରହବାର୍, ସେ ଗାଡ଼ି ଗୁଟେ ଧରିଛେ ତ, ମାନେ ଗାଡ଼ି ଗୁଟେ ଘିନିଛେ ତ, ବେଲେ ସେ ଖାଲି ଗାଡ଼ି ଚଲାମି ବୋଲି କହୁଛେ, ବୁଲା କେନ୍ଦ୍ରା କରବାର୍ କେ ମନ୍ ନି କରବାର୍। ଦେଖୁନ୍ ସାଙ୍ଗମାନେ, କେତେ ସୁନ୍ଦର ହେଇଛେ। ଏଇଟା ହଉଛେ ରଙ୍ଗ ମେହେଲ, ମାନେ ଏଠାନେ ନୃତ୍ୟ ଚାଲିଥିଲା, ମାନେ ନାଚ ଗୀତ। ମୁଇଁ ତ ନାଚ ଗୀତ କହି ଦଉଛେ। ଦେଖୁନ୍ ସାଙ୍ଗମାନେ, ଇଏ ହେଲା ରଙ୍ଗ ମେହେଲ। ଦେଖୁନ୍, କେତେ ସୁନ୍ଦର ହେଇଛେ। ପାଣି ଫାଣି ଥିସି ବୋଧେ। ଦେଖିପାରୁଥିବେ ଭିତର, ଉପରକେ ତ ଏଲାଉ ନାଇନ, ଯେଇ ନି ଦିଅ। ଦେଖୁନ୍, ଭିଡ଼ ବି ବହୁତ ଅଛନ୍ ଇନ। ଦେଖୁନ୍ ସାଙ୍ଗମାନେ, ଭିତରକେ ଯିବା ରାସ୍ତା। ଦେଖୁନ୍ ସାଙ୍ଗମାନେ, ଏଇଟା ଗୋଟେ ପୁରା ଗୁପ୍ତ ରୁମ୍ ବାଗିଟା ଗୋଟେ ଅଛି, ଭିତରକେ ଯିବା ରାସ୍ତା। ଏଇଟା ଏଇଟା ପୋଲିସ ମାନେ ଅଛନ୍। ମାନେ ମହଲର ରୁମ୍ର ଇଏଟା ବାଟ୍, ଆଉ ଏଇଟା ଲକ୍ ଅଛି, ଭିତରକେ ଯେଇ ନି ହେବା। ଏଇଟା ତ ଉପର ଉପର ମାନେ ମେହେଲ, ଏଇ ଜାଗାରେ କାଣା କାଣା ହଉଥିଲା ରଙ୍ଗ ମେହେଲରେ, ମାନେ ନାଚ ଗୀତ ଏନ୍ତା ବୋଲି, କିନ୍ତୁ ଭିତର ସାଙ୍ଗମାନେ, ଭିତରକେ ଟିକେ ଢୁକି ଦେଖିଲି ଯେ, ମାନେ ଏଟା ତ ଲକ୍ ଅଛି, ଦେଖିନି ହେଲା, ଟିକେ ଟିକେ ବାସ୍ ଦିଶୁଛି। ଭିତରେ ପୁରା ଗୁମ୍ଫା ବାଗିର ହେଇଛେ। ରୁମ୍ ମାନେ ଅଛେ ଭିତରେ। ଆଉ ବେଶୀ କିଛି ତ ଦେଖିନି ହେଲା। ଯିମା ନେକ୍ସଟ। ତ ସାଙ୍ଗମାନେ, ଆଗରେ ଅଛି ମୁମତାଜ ମେହଲ, ମାନେ ଶାହଜାହାନ ଫାଷ୍ଟ ତ ତାଜମହଲ ବନେଇଥିଲେ, ତାର ପରେ ଲାଲ କିଲ୍ଲା ବନାଲେ। ଆଉ ଦେଖୁନ୍, ତାଜମହଲ ତ ଏଇଟା ନାଇଁ ସେ, ବାକି ଲାଲ କିଲ୍ଲାରେ ବି ଅଛେ ମୁମତାଜ ମେହଲ, ଯେନ୍ଟା କି ଶାହଜାହାନ ବନେଇଥିଲେ। ଆଉ ଦେଖେଇ ଦଉଛେ। ସୋହର ବାପା କହୁଛନ୍ ଯେ ତୋର୍ ବୁହେନ୍ ନ ଟିକେ ଭେଟ୍ ପଡ଼ି ବୁଝା ବୋଲି କହୁଛନ୍। ମୋର୍ ବୁହେନ୍ ଆଉ ଅଛେ ଯେ ଭେଟ୍ ପଡ଼ମି? ହେଲା, ମୁମତାଜକେ ମୋର୍ ବୁହେନ୍ କହୁଛନ୍। ଲେଖା ହେଇଛେ ଏଠାନେ, ଇନଫରମେସନ୍ ଲେଖା ହେଇଛେ, ମୁମତାଜ ମେହଲ। ଆଉ ଏଇଟା ହେଲା ମୁମତାଜ ମେହଲ। ଭିତରକେ ଯିମା। ଭିତରକେ ତ ଏଣ୍ଟ୍ରି ନାଇନ, ବାହାରୁ ବାହାରୁ ଦେଖବାର ଅଛି ଖାଲି। ମାନେ ମୁଇଁ ଆପଣମାନଙ୍କୁ ପାଖରୁ ଦେଖେଇ ଦଉଛେ। ଦେଖୁନ୍ ସାଙ୍ଗମାନେ, ଇଏ ହେଲା ମୁମତାଜ ମେହଲ, ଯେନ୍ଟା କି ଶାହଜାହାନ ମୁମତାଜର ଲାଗି ବନେଇ ଦେଇଥିଲେ। ମାନେ ଆଉ ଏଇଟା ତ ହେଲା ବାହାରେ ହେଲା, ମାନେ ଦେଖୁନ୍। ଦେଖିପାରୁଥିବେ। ଆଉ ଏଥର ଭିତର ଦେଖୁନ୍, ସବୁ ଇ ଜାଗାରେ ନା ଗୁପ୍ତ ରୁମ୍ ମାନେ ଅଛି। ମାନେ ଏଥିର୍ ଭିତରେ ଏକା ସବୁ ରୁମ୍ ମାନେ ଅଛି। ଏଇଟା ସବୁ ବାହାରେ ଆପଣମାନଙ୍କୁ ଯାହା ଦିଶୁଛେ। ତ ଖାଲି ବାହାର ବାହାର ଦେଖବାର୍କେ ପାଇବେ, ଭିତରକେ କୌଣସି ମେହେଲର ମାନେ ଭିତରକେ ଏଣ୍ଟ୍ରି ନାଇନ। ଦେଖୁନ୍। ଆର୍ ସବୁ ମେହେଲରେ ଗୁଟେ ଗୁଟେ ଗାର୍ଡ ଲାଗିଛନ୍, ଭିତରକେ କାହାକେ ଏଣ୍ଟ୍ରି କରି ନି ଦେବା, ଯେଇ ନି ଦେବା। ଇଆଡ଼େ ଏଇଟା ଗାର୍ଡେନଟେ ଅଛି, ଦେଖୁନ୍। ଆଉ ଏନ୍ତା ଭିତରେ ଭିତରେ ସବୁ ରୁମ୍ ମାନେ ଅଛି, ତାର୍ ତଲକେ ଯିବାର୍ ଲାଗି ରାସ୍ତା ଅଛି। ମାନେ ଆପଣମାନେ ତାଜମହଲ ନି ଗଲେ ବି ମୁମତାଜ ମହଲ ଦେଖବାର୍ ଲାଗି ପାଇବେ। ତାଜମହଲରେ ବି ହେନ୍ତା ସିକ୍ରେଟ ରୁମ୍ ମାନେ ବନ୍ଦ ଥିସି, ସେଟା ବି କାହାକେ ଯେଇ ନି ଦିଅନ୍ ଭିତରକେ, ଏଲାଉ ନାଇସେ। ଖାଲି ଏନ୍ତା ବାହାରୁ ଉପରୁ ଉପରୁ ଡିଜାଇନଟା ମାନେ ଦେଖବେ। ଆଉ ଆଗକେ ଦେଖମା, ଆଉ କାଣା କାଣା ଅଛି ଯେ। ବହୁତ ସାରା ପୁରା ମହଲ ଅଛି, ଦେଖବାର୍ ଲାଗି ମିଲିଯିବା ଆପଣମାନଙ୍କୁ। ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ, ହାବା ବି ମସ୍ତ ଚାଲୁଛେ ଟିକେ ଟିକେ, ଆଉ ବଢ଼ିଆ ଲାଗୁଛେ, ବୁଲବାର୍ ଲାଗି ଭଲ୍ ଲାଗୁଛେ। ଆପଣମାନେ ଆସିଲେ ଫେବୃଆରୀ ମାସେ ଆସିବେ ଯେ ବଢ଼ିଆ ସେ ଦେଖିପାରିବେ, ବୁଲି ପାରିବେ, ଜାନୁଆରୀ ଲାଷ୍ଟ, ଫେବୃଆରୀ ଫାଷ୍ଟ ଆଡ଼େ। କାହେଲେ କି ଏ ଟାଇମ୍ରେ ମାନେ ଭିଡ଼ ବି ହେସନ୍, କାହେଲେ କି ପାଗ୍ ବି ବଢ଼ିଆ ଦେଇଥିସି ତ ଦେଖବାର୍ ଲାଗି, ସେଥିର୍ ଲାଗି। ଦେଖୁନ୍ ସାଙ୍ଗମାନେ, ଏନ ଲାଲକିଲ୍ଲା ଭିତରେ ଟଏଲେଟ୍ର ବି ସୁବିଧା ଅଛି। ମାନେ କେତେ ସୁବିଧା ଅଛି ପବ୍ଲିକ୍ ମାନଙ୍କର ଲାଗି ବି। ତ ସାଙ୍ଗମାନେ, ମୁଇଁ ଏନ ପଇସା ନେବି କା ବୋଲି ଭାବୁଥିଲି ଟଏଲେଟ୍ରେ, ପଇସା ନେଇ ନେଇ, ଏନ ପିଇବାର ପାଣି ମାନେ ବି ଆସୁଛେ। ସାଙ୍ଗମାନେ, ଭିତରେ ଏଇଟା ଖାଇବାରଟା ମାନେ ବି ଅଛି, ଦେଖିପାରୁଥିବେ, ଜଲପାନ ଗୃହ ଲେଖା ହେଇଛେ ଇଆଡ଼େ ଏଇଟା। ଦେଖୁନ୍ ସାଙ୍ଗମାନେ, ଭିତର ଲକ୍ ହେଇଛେ, ମେହେଲର ଭିତର। ଏଇଟା ହେଲା ଦିୱାନ-ଏ-ଖାନ ମେହେଲ। ଆଉ ଏଇଟା ହେଲା ଖାସ୍ ମେହେଲ। ଆସିବେ, ଦେଖୁନ୍, ସେତେବେଲେ ମୁଇଁ ଆପଣମାନଙ୍କୁ ଷ୍ଟୋନ୍ ଦେଖେଇ ନି ପାରୁଥିଲି ନା, ଏବେ ଦେଖି ଦଉଛେ। ଦେଖୁନ୍, ଏଇଟା ଯେନ୍ ପେଣ୍ଟିଂ ମାନେ କରାହେଇଛି ଯେ ଏଇଟା ମାନେ ପେଣ୍ଟିଂ କରାନି ହେଲା। ଏଇଟା ମାନେ ପୁରା ସେ ଷ୍ଟୋନ୍ ମାନଙ୍କୁ କାଟି କାଟି କରି ଏଇଟା ପେଣ୍ଟିଂ କରାହେଇଛି, ମାନେ ଲଟକା ହେଇଛେ ଆଉ ଡିଜାଇନ କରାହେଇଛେ, ଯେନ୍ଟା କି ଏଇ କାମ ମାନେ ତାଜମହଲରେ ବି କରାହେଇଛେ, ସେମ୍ କାମ। ଠିକ୍ ଅଛି, ଦେଖୁନ୍। ଆଗକେ ଯିମା, ଆଉ ବି କାଣା କାଣା ଅଛି। ବିଶ୍ରାମ କକ୍ଷ ଏଇଟା ମୁଗଲ ସମ୍ରାଟର। ଦେଖୁନ୍, ସବୁଆଡ଼େ ଲକ୍ କରାହେଇଛେ, ଏଇଟା କିଛି ନାଇଁ ଦିଶବାର୍। ଇନ ଏଇଟା ଦେଖୁଛନ୍, ମାନେ ଦିଶୁଛେ କି କେନ୍ତା ବୋଲି। ତ ସାଙ୍ଗମାନେ, ଏଇଟା ହଉଛେ ମୋତି ମସଜିଦ୍, ଯେନ୍ଟା କି ଔରଙ୍ଗଜେବ ତାକର ପର୍ସନାଲ ଲାଗି ବନେଇଥିଲେ, ତିଆର କରିଥିଲେ। ବଡ଼ ଚୁଆଁଟେ ଅଛି ଏଇଟା, ଏଇ ଜାଗାରେ ଏଇଟା। ଆଉ ଭିତରକେ ଦେଖି ଦେଖୁଛନ୍, ବାକି ଲକ୍ ଅଛି, ନି ଦିଶୁଥିବା, ଯାହା ଜଣା ପଡୁଛି ଯେ। ମାନେ ଏଇଟା ହେଲା ଜଫର ମହଲ। ଛୋଟ ଅଛି, ବାକି ଏଇଟା ବାହାଦୁର ଶାହ ବନେଇଥିଲେ। ଆଉ ଏଥିର ଛତ୍ ନେନ, ଭାଙ୍ଗି ଗଲାନ, ସବୁ ଭାଙ୍ଗି ଗଲାନ ଏଇଟା। ଏରିଆରୁ ଏ ମହଲଟା ହଉଛି, ପାଣି ଥଣ୍ଡା କରା ହଉଥିଲା ଏ ଟାଇମରେ, ଆଉ ସବୁ ମହଲ ମାନଙ୍କୁ ମାନେ ଦିଆ ହଉଥିଲା। ଏଇଟା ଗୋଟେ ତ ସାଙ୍ଗମାନେ, ଏଇଟା ଯେନ୍ ଦେଖୁଥିବେ ଯେ ଏଇଟା ହେଲା ଭାଦୁ ମଣ୍ଡପ, ମାନେ ମଣ୍ଡପଟେ ଅଛି ଏଠାନେ ବି। ଲାଲକିଲ୍ଲା ଦେଖା ତ ସରଲା, ଏ ଭିଡ଼ିଓ ଲଙ୍ଗ ହେଇଯିବା ବୋଲି ଏଥିରେ ଏଡ୍ ନି କରେ। ଆମେ ଯାଉଛୁଁ ଏବେ ଇଣ୍ଡିଆ ଗେଟ୍, ତ ଇଣ୍ଡିଆ ଗେଟ୍ ଭିଡ଼ିଓ ଅଲଗା ବନାମି, ଅଲଗା ଛାଡ଼ମି, ତ ଆପଣମାନେ ସେଟାକେ ବି ଦେଖିବାର୍ ଲାଗି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉ। ତ ସାଙ୍ଗମାନେ, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ ଆଉ ବହୁତ ମାତ୍ରାରେ ସେୟାର କରିବେ।